କାଁଟା ଖାଉଛୁ ବାବୁ? କୁରକୁରି। କୁରକୁରି? ହଁ। ଆଉ ନା ବେ, ଶୁଣୁଛୁ? ଏ, ପାନି ପୁନା ଟିକେ ଆନ ତ, ଥକା ଲାଗି ଯାଉଛି ବୋ, ଥକା ଥକି ହେଲେ ଟିକେ ମେଟବା। ଧର, ଆଦେ ଧର ପାଏନ୍। ଦେ। ଆଚ୍ଛା ଲାଗଲା ବୋ। ନା ବେ, କାଁ ହେଲା? ପାଏନ୍ କେ ଦେଲୁ ବୋଇଲେ ବି ମୁହୁଁ କେ ଏଡ଼କିଟା ଦୁମକା କରିକିରି ପାଏନ୍ କେ ଦେଲୁ ଯେ, କାଁ ହେଲା? ଦେହ ପାଏନ୍ ଭଲ୍ ନାଇଁ ନ କାଏଁ? କାଁ ହେବା ଆଉ? ହଁ। ଏ ଗୁଟେ ଶାଢ଼ୀ କେ 5 ବରଷ ଯାକର ପିନ୍ଧଲି ନ ଯେ, ଆଉ ପିନ୍ଧବି କହିଲେ ଶାଢ଼ୀ ଖଣ୍ଡେ ବି ନି ନ। ଏ ଗୁଟେ ନ ଶାଢ଼ୀ ତୋର ନାଇଁ, ଗଦା ଗଦା ଥାଏ କାଞ୍ଜି ରେ? କେନ ଅଛେ? ବୁଆବୁ। ପିନ୍ଧବି କହିଲେ ଶାଢ଼ୀ ଖଣ୍ଡେ ନି ନ ଆଉ। ବୋଇଲେ ଶାଢ଼ୀ ଘିନବୁ? ହୁଁ। ଆଚ୍ଛା, ହଉ, ଶାଢ଼ୀ ଘିନବୁ ତ? ଠିକ୍ ଅଛେ। ହଁ, ହେଥିର୍ ଲାଗି ମନ୍ ଦୁଃଖ କରିଛୁ, ହେଁ? ହଁ। ଓଃ, ଠିକ୍ ଅଛେ। ଆଏଜ୍ ତୋର୍ ଲାଗି ସମ୍ବଲପୁରୀ ଶାଢ଼ୀ ଘିନମା, ପୁରା ସମ୍ବଲପୁରୀ ଶାଢ଼ୀ ଘିନମା। କିନ୍ତୁ ମୋର୍ ଗୁଟେ ସର୍ତ ଅଛେ ଗା, ମାନବୁ ହେଲେ ଦେଖ। କାଏଁଟା କହ? ମାନବୁ ତ? ଠିକ୍ ଅଛେ, କହୁଛେଁ, କିନ୍ତୁ ମାନବାର୍ ଲାଗି ପଡ଼ବା, ହେଲେ ଯାଇକିରି ସମ୍ବଲପୁରୀ ଶାଢ଼ୀ ମିଲବା। ସମ୍ବଲପୁରୀ ଶାଢ଼ୀ ଲାଗି ତ ସବୁଟା ମାନବି। ଠିକ୍ ଅଛେ ତେନେ, ମାନବୁ ହେଲେ ଭଲ୍ କଥା ଏ। ଇ ତୋର୍ ହାତେ ଯେନ୍ ଇ ତ୍ରିରଙ୍ଗା ପତାକାକେ ଧରିଛୁ, ହଁ। ଇଟାକେ ଯଦି ହେ ଝରକା ବାଟେ ବାହାର୍ ଦି ଖେବଡ଼ି ଦେବୁ କିନି, ହେଲେ 5000 ଟଙ୍କାର ସମ୍ବଲପୁରୀ ଶାଢ଼ୀ ତୋର୍ ଆଏ। କାଁ କହେଲ? ଆଉଥରେ କହ ତ। ଇବା କାଁ କହେବି? କାଁ କହେବି ଆଉ? ଯେନ୍ଟା ଶୁନଲୁ ହେଟେ, ଇ ତ୍ରିରଙ୍ଗା ପତାକାକେ ଯଦି ଏ ଝରକା ବାଟେ ବାହାର ଆଡ଼େ ଖେବଡ଼ି ଦେବୁ, ହେଲେ 5000 ଟଙ୍କା ସମ୍ବଲପୁରୀ ଶାଢ଼ୀ ତୋର୍ ଏ। ନି ପାରେ, ନି ପାରେ ମାନେ ନି ପାରେ। ଇବା କାଁ ହେଲା ଯେ ନି ପାରୁ? ତମେ ହେଇଗଲ, ଯଦି ଅଲଗା କିଏ କହିଥିଲେ ନି, ହେ ଠେଙ୍ଗା ଥି ପିଟି ପିଟି ତାକେ ଝରକା ବାହାର କରି ଦେଇଥିତି। ଏ ବୁଆ ଗୋ, ଯେ କାଁ ହେଲା? କାଁ ହେଲା ଯେ ଠେଙ୍ଗା ଥି ପିଟିକିରି ଝରକା ବାଟେ ବାହାର କରବୁ? ସାମାନ୍ୟ ଗୁଟେ 10-20 ଟଙ୍କାର କାଗଜ ଲାଗି ତୁଇ ମତେ ହେନ୍ତା କହୁଛୁ? ହେଁ? 5000 ଟଙ୍କାର ସମ୍ବଲପୁରୀ ଶାଢ଼ୀ ତତେ ପରେ ମିଲୁଛେ। କାଁ କହେଲ? ଇଟା 10-20 ଟଙ୍କାର କାଗଜ ହେ? ଆଉ କାଏଁଟେ ନହେଲେ? ଇ ପତାକାର ମୂଲ୍ୟ ଯେ ନି ବୁଝି, ଇ ଦୁନିଆ ଥି ଜନମ ନେଇକିରି ତାର କିଛି ଲାଭ ନି ନ। ଇ ପତାକାକେ ପାଇବାର ଲାଗି ପରେ ଗୋ, ହଁ। ଇ ମାଟିର୍ କେତେ ବୀର ପୁଅ ମାନେ, ହଁ। ହସି ହସି କରି ଜୀବନ ଦେଇ ଦେଇଛନ୍। ଆଉ ଏଖେନ୍ ବି ଆମର୍ ଦେଶର ସୁପୁତ୍ର ବୀର ସୈନିକ ମାନେ ଆଉ ଦରକାର ପଡ଼ଲେ ନିଜର ଜୀବନକେ ବି ବାଜି ଲଗେଇ ଦଉଛନ୍। ଆଉ ତୁମେ କହୁଛ ଇଟା 10-20 ଟଙ୍କାର କାଗଜ ଏ? ତୁମକେ ଲାଜ ଲାଗବାର କଥା ଗୋ, ଏନ୍ତା କଥା କହୁଛ ଯେ। ଏ ବୁଆ, ହେତ୍କି ଲାଜ ଲଜ ନା କର ରେ। ଦେଖ ତ ଗା, କେତେ ଲାଜ ଲଜ ନା କରବା ଯେ ଇ ମାଇଝିଟା, ହେଁ? ତତେ ମୁଇଁ ହେଟା ଆମର୍ ଦେଶ ପ୍ରତି କେତେ ତୋର୍ ଭଲ୍ ପାଇବାର ଅଛେ କହିକିରି, ହେଟା ମୁଇଁ ସେ ବାହାର ଦିନୁ ଆଇଲି ବେଲେ ଭାବତେଲ୍ ଭାବତେଲ୍ ଆଉଥିଲି ଯେ ଏଖେନ୍ ଘରକେ ଯିବି ଆଉ ହେଟା କହେବି କହିକିରି। ମୁଇଁ ଜାନିଥିଲି ନା, ତ୍ରିରଙ୍ଗା ପତାକା ଘିନିକିରି ଆଇନଛୁ, ଯେନ୍ତା ହେଲେ ଘରେ ରଖିଥିବୁ। ହେଥିର୍ ଲାଗି ସେ ଆଡ଼ୁ ପୁରା ସେ ବାହାର ଦିନୁ ଆଇଲି କିନି, ହେ ଦିନୁ ପୁରା ଭାବତେଲ୍ ଭାବତେଲ୍ ଆସୁଛେଁ ମୁଇଁ ଘରକେ ଯିବି ଆଉ କହେବି କହିକିରି। ତତେ ଟେଷ୍ଟ କରୁଥିଲି ହେଟା ଯେ ଆମର୍ ଦେଶ ପ୍ରତି ତୋର୍ କେତେ ଭଲ୍ ପାଇବାର ଅଛି କହିକିରି ଦେଖୁଥିଲି। ହୁଁ, ହେନ୍ତା ଟେଷ୍ଟ କରସନ୍। ଆଉ ଯେ ମୁଇଁ ଦେଖଲି ଗା, ଆମର୍ ଇ ଦେଶ ପ୍ରତି ତୋର୍ ଭଲ୍ ପାଇବାର ଯେନ୍ ଅଛେ, ହେଟାକେ ଦେଖିକିରି ପୁରା ମତେ ଗର୍ବ ଲାଗି ଯାଉଛେ, ଜାନଲୁ କି ନି? ଭେରି ଗୁଡ୍, ଏକ ନମ୍ବର। ଚଲ୍ ଏଖେନ୍ କେନ୍ ଦୁକାନକେ ଖାଲି ଯିମା ଯେ କହ, ସମ୍ବଲପୁରୀ ଶାଢ଼ୀ ଘିନି କା ଯେ କହ। ସଥେ ଘିନି ଦବ ତ? ବିଲକୁଲ, ଚଲ୍ ଉଠ, ଇନୁ ଯଉଁ ବହେଲି କାଞ୍ଜେ। ଶେଷକେ ମୁଇଁ ତୁମକେ ମନକେ ବି ଏତ୍କି କଥା କହେବି ଯେ 26 ଜାନୁଆରୀ ହଉ କି ଅଗଷ୍ଟ 15 ହଉ, ଆମେ ଆମର୍ ତ୍ରିରଙ୍ଗା ପତାକାକେ ଗୁଟେ ଦିନ ଲାଗି ଦେଶଭକ୍ତି ଦେଖେଇକିରି, ରଖଟା, ଗୁଟେ ଦିନ ଲାଗି ଦେଶଭକ୍ତି ଦେଖେଇକିରି ଆମେ ତାହାକେ ଇଆଡ଼େ ସିଆଡ଼େ ଯେନ୍ ଫିକି ଦଉଛୁଁ, ଆମେ ତାହାକେ ନି ଫିକି କରି ଘରେ ସାଇତି କରି ରଖମା, ତାହାକେ ଇଜ୍ଜତ ଦେମା, ସମ୍ମାନ ଦେମା। ଶେଷକେ ମୁଇଁ ସବକେ କହେବି, ବନ୍ଦେ ମାତରମ୍। ଭାରତ ମାତା କି ଜୟ। ଯଦି ଇ ଭିଡିଓଟା ଆପଣମାନକେ ଭଲ୍ ଲାଗଲା, ହେଲେ ଭିଡିଓକେ ନିହାତି ହିସାବରେ ଲାଇକଟେ କରବେ, ଚ୍ୟାନେଲକେ ସବସ୍କ୍ରାଇବ କରିକିରି ବେଲ୍ ଆଇକନକେ ବି ଦବାବାର ଲାଗି ନି ଭୁଲବେ। ଆଜିର ଭିଡିଓ ଥି ଏତକି ନ, ଠିକ୍ ଅଛେ, ରହେଲି। ସମସ୍ତଙ୍କେ ମୋର୍ ଜୁହାର।